ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆପଣମାନେ ଦିନ ଭେର୍ ନା କେତେ ନି କେତେ ଭିଡ଼ିଓ ଦେଖୁଥିସ, ଆଉ କେତେ MB ଖର୍ଚ୍ଚ କରିଦେସ, କିଛି ଲାଭ୍ ହେସି, କିଛି ବି ଲାଭ୍ ନି ହୁଏ। ତ ସେଥିର୍ ଲାଗି ମୁଇଁ କହୁଛେଁ, ଆଜି ମୁଇଁ ଏନ୍ତା ଗୋଟେ ଆପ୍ ଆନିକରି ଆସିଛେଁ ଆପଣମାନକେ ଯେ କିଛି ସେକେଣ୍ଡ ଆପଣମାନେ ଭିଡ଼ିଓ ଦେଖବେ ଆଉ ପଇସା କମାବେ। ତ ମତେ ବହୁତ ଭଲ୍ ଲାଗଲା, ସେଥିର୍ ଲାଗି ମୁଇଁ ଆପଣମାନଙ୍କ ପାଖେ ସେୟାର କରବାର୍ ଲାଗି ଚାହିଁଲି। ଆଉ ଡିସ୍କ୍ରିପସନ୍ରେ ମୋର୍ ରେଫର୍ ନମ୍ବର ଦେଇଦେବି, ସେଥି ଆପଣମାନେ ଯାଇକି ରେଜିଷ୍ଟ୍ରି କରିନେବେ। ଆପଣମାନକେ ସେ ଡିଟେଲ୍ସ ମୁଇଁ କହିଦେବି, ଯେହେତୁ କି ଆପଣମାନେ କିଛି ଟାସ୍କ ଗୋଟେ ଦେବା ଆଉ ଲଗ୍ଇନ୍ ଫଗ୍ଇନ୍ କରବାଟା ମାନେ ତ ଆପଣମାନେ ଜାଣିଛ, ସେଥି ଡାଇରେକ୍ଟ ଗଲେ ଏଖନ୍ ଲଗ୍ଇନ୍ ଦେଖେଇଦେବା। ତ କେତେ ଟାସ୍କ ଅଛେ, ଆପଣ ଟାସ୍କ କେତେଟା, ଦିନକେ 10ଟା ଟାସ୍କ ଦେବା। ଦିନକେ 10ଟା ଟାସ୍କ ଦେଲେ ବି 260 ଟଙ୍କା, 2 ଦିନରେ 130 ଲେଖା ଦେଇଦେବା। 260କେ ଆପଣମାନେ ୱିଡ୍ର କରିପାରୁଛ। କିଛି ଗୋଟେ ପକେଟ୍ ମନି ବି ତ ଦରକାର ନା। ଖାଲି ପିଲି ଆମେ ଭିଡ଼ିଓ ଦେଖୁଥିସୁଁ, କିଛି ନାଇଁ ଲାଗେ। ଇନଷ୍ଟାଗ୍ରାମ, ଫେସବୁକ୍ରେ କେତେ ଭିଡ଼ିଓ ଦେଖିକରି ଆମେ କେତେ MB ଖର୍ଚ୍ଚ କରସୁଁ, 2-3 ଘଣ୍ଟା ବସିଥିସୁଁ। ଇନ ଟିକେ ବେଲେ ମେହନତ କର, ପଇସା କମାଅ ଭାଇ। ତ କିଛି ଆପଣମାନଙ୍କ ପାଖେ କିଛି ପଇସା ଅଛେ ବେଲେ ଆପଣମାନେ ମେମ୍ବରସିପ୍ ନେଇ ପାରବେ ଆଉ ସେନ ଜଏନ୍ କରିପାରବେ, ଆଉ ନାଇଁ ହେଲେ ବି ଫ୍ରିରେ ବି କରିପାରବେ। ତ ଫ୍ରିରେ କେନ୍ତା କରି କରବେ, ସେଟା ମୁଇଁ କହିବି। ଫ୍ରିରେ ଆପଣମାନେ ରେଫର୍ କରବେ ଆଉ ଫ୍ରିରେ ସେଟା ହେଇପାରବା। ମେମ୍ବରସିପ୍ 180ର ନେଇକରି ଯିବ, 260 ଟଙ୍କା ପାଇବ। ଏଇଟା ଗ୍ୟାରେଣ୍ଟି ଏ ଆପ୍ର, ହେଲା। ଆପଣମାନେ ଏ ଆପ୍ରେ ଏନ୍ଜୟ କରନ୍, ପଇସା କମାହନ୍। ଆଉ ଏନ୍ଜୟ ବୋଇଲେ କାଣା, ଭିଡ଼ିଓ ଦେଖିବେ, 15 ସେକେଣ୍ଡର ଭିଡ଼ିଓ ତ କାଇଁ 10 ଘଣ୍ଟା ଦେଖବାର୍ ନାଇଁ ନା। ତ ଆପଣମାନେ ଖାଲି ପିଲି ବସିଥିବା ଟାଇମ୍ରେ ଏ ଆପ୍କେ ଅନ୍ କର, ମେମ୍ବରସିପ୍ ଗୋଟେ ନେଇଥିବ, ଦିନକେ ଆପଣକେ 50 ଟଙ୍କା ଇନକମ୍ ବି ହେବା। 50ର 200, 200ର ନେବ ବୋଇଲେ ଯେତେର ନେବ ହେତ୍କିର ଅଛେ। ଆପଣମାନକେ ମୁଇଁ ମୋବାଇଲ୍ ସ୍କ୍ରିନ୍ରେ ଦେଖେଇ ଦଉଛେଁ, ଆପଣମାନେ ଦେଖିନେବେ। ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରା ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଫ୍ରେଣ୍ଡସ୍।